ମୋର୍ ଦର୍ଶକ ବନ୍ଧୁମାନଙ୍କୁ ମୋର୍ ଜୁହାର। ସ୍ୱାଗତ କରୁଛେଁ ମୁଇଁ ଆପଣମାନଙ୍କୁ ମୋର୍ ଚ୍ୟାନେଲ୍ ଭଲ୍ କଥାରେ। ଦର୍ଶକ ବନ୍ଧୁମାନେ, ଆପଣମାନେ କାଣା ଜାନିଛନ୍ କି ଆମର୍ କର୍ମ ବା ଭାଗ୍ୟ ଯେନ୍ ଖରାପ ହେସି, ସେଥିର୍ଲାଗି ଆମେ ଆଉ ଆମର୍ କର୍ମ ଦାୟୀ? ଇଟା ଆମର୍ କେନ୍ କର୍ମ କଲେ ଏନ୍ତା ହେସି, ଆସୁନ୍ ଜାନ୍ମା। ହେଲେ ଇ ବାବଦରେ ଜାନବାର୍ ଆଗରୁ ମୁଇଁ ଆପଣମାନଙ୍କୁ ଅନୁରୋଧ କରୁଛେଁ, ଏନ୍ତା ବହୁତଟେ ଭଲ୍ କଥା ଜାନବାର୍ ଲାଗି ମୋର୍ ଚ୍ୟାନେଲ୍ ଭଲ୍ କଥାକେ ଜରୁର ସବସ୍କ୍ରାଇବ୍ କର୍ମା। ଦର୍ଶକ ବନ୍ଧୁମାନେ, ସବୁନୁ ପହେଲା କଥା ହେଲା ଦୁସରା ଲୁକର୍ କପଡ଼ା ମାଗିକରି ପିନ୍ଧବାରଟା। ହଁ ଦର୍ଶକ ବନ୍ଧୁମାନେ, ଆମେ ବହୁତ ଜଣ ବିହା, ବଡ଼ପନ୍, ପୂଜା, ଏକ୍ସିଆ ଏନ୍ତା ସମିଆରେ ଦୁସରା ଲୁକର୍ କପଡ଼ା ମାଗିକରି ପିନ୍ଧି ପକାସାଁ। ଇଟା ଭଲ୍ ଜିନିଷ୍ ନୁହେଁ ସେ। ଆମର୍ ନେ ଯେନ୍ କପଡ଼ା ଅଛେ, ସେଟା ପିନ୍ଧିକରି ଖୁସ୍ ରହେବାର୍ କଥା। ଦୁସରା ଲୁକର୍ କପଡ଼ା ପିନ୍ଧଲେ ଆମର୍ ଭାଗ୍ୟ ଖରାପ ହେବାର୍ ଚାନ୍ସ ଥିସି। ଦୁଇରେ ହେଲା ଆମର୍ ନଖକେ ମୁହେଁ ଚାବବାରଟା। ହଁ ଦର୍ଶକ ବନ୍ଧୁମାନେ, ନଖକେ ନଖକଟାରେ କାଟବ, ଦାଁତେ ନାଇଁ ଚାବବ। ଦାଁତେ ଚାବଲେ ଆମର୍ ଦିହିକେ ବି ଖରାପ କରସି ଆଉ ଆମର୍ ଭାଗ୍ୟକେ ବି ଇଟା ଖରାପ କରସି। ତିନରେ ହେଲା ଦକ୍ଷିଣ ଦିଗ୍ ଆଡ଼େ ମୁହୁଁ କରି କରି ନାଇଁ ଖାଏବ। ହଁ ଦର୍ଶକ ବନ୍ଧୁମାନେ, ତୁମେମାନେ ଲକ୍ଷ୍ମୀ ପୁରାଣରେ ବି ପଢ଼ିଥିବ କି ଦକ୍ଷିଣ ଦିଗ୍ ଆଡ଼େ ମୁହୁଁ କରି କରି ନାଇଁ ଖାଏବାର୍ କଥା। ଯେତେବେଲେ ବି ଖାଏବ, ପୂର୍ବ ନାଇଁ ହେଲେ ଉତ୍ତର ମୁହାଁ ହେଇକରି ଖାଏବ। ଦକ୍ଷିଣ ଦିଗ୍ ଆଉ ପଶ୍ଚିମ ଦିଗ୍, ଇ ଦୁହି ଦିଗ୍କେ ମୁହୁଁ କରି କରି ଖାନା ନାଇଁ ଖାଏବ। ଚାରରେ ହେଲା ମଙ୍ଗଳବାର, ଗୁରୁବାର ଆଉ ଶନିବାର ଦିନ ବାଲ୍ ଆଉ ନଖ୍, ଦାଢ଼ି ଇଟା ମାନେ ସବୁ ନାଇଁ କାଟବାର୍ କଥା। ହଁ ମୋର୍ ମିତ୍ର ବନ୍ଧୁମାନେ, ଯଦି ଆମେ ନିୟମ କାନୁନକେ ମାନମା ବଏଲେ ସପ୍ତାହକ ମାତ୍ର 3 ଦିନ ବାଲ୍, ଦାଢ଼ି, ନଖ୍ ନାଇଁ କାଟବାର୍ କଥା। ସେ 3 ଦିନ ହେଲା ମଙ୍ଗଳବାର, ଗୁରୁବାର ଆଉ ଶନିବାର। ଯଦି ଆମେ ଇ 3 ଦିନରେ ବାଲ୍ ଦାଢ଼ି କାଟମା ବଏଲେ ଆମେ ନିଜେ ଆମର୍ ଭାଗ୍ୟକେ ଖରାପ କର୍ମା। ପାଞ୍ଚରେ ହେଲା ଖାଏବାର୍ ଥାଲିରେ ହାତ୍ ଧୁଇବାରଟା। ହଁ ଦର୍ଶକ ବନ୍ଧୁମାନେ, ଖାଏଲା ଥାଲିରେ କେଭେ ବି ଅଇଁଠା ହାତକେ ନାଇଁ ଧୁଇବ। ଯଦି ଆମେ ଖାଏବାର୍ ଥାଲିରେ ହାତ୍ ଧୁଇମା ବଏଲେ ବି ଆମର୍ ଭାଗ୍ୟକେ ଖରାପ କର୍ମା। 6 ନମ୍ବରରେ ହେଲା ଦର୍ଶକ ବନ୍ଧୁମାନେ, ସବୁବେଲେ ଖାଇ ବସଲା ପରେ ଖାନାର୍ ନିନ୍ଦା କରବାରଟା ଆଉ ଖାନାକେ ବାହାନିବାରଟା। ହଁ ଦର୍ଶକ ବନ୍ଧୁମାନେ, ଆମେ ଯଦି ପ୍ରତିଦିନ ଖାଏଲା ବେଲେ ଖାନାକେ ବାହାନା ବିଛନା କର୍ମା, ଇଟା ଭଲ୍ ଲାଗୁଛେ, ଇଟା ଖରାପ ଲାଗୁଛେ ବଲମା ବଏଲେ ବି ଆମେ ଆମର୍ ଭାଗ୍ୟକେ ଖରାପ କର୍ମା। ସାତରେ ହେଲା ଦକ୍ଷିଣ ଦିଗ୍ ଆଡ଼େ ଗୁଡ଼ କରି କରି ଶୁଇବାରଟା। ଦର୍ଶକ ବନ୍ଧୁମାନେ, ଧ୍ୟାନ ଦେବ କି ତୁମେ ଯେତେବେଲେ ବି ଶୁଇବ, ତୁମର ଗୁଡ଼ଟା ଦକ୍ଷିଣ ଦିଗ୍ ଆଡ଼େ ନାଇଁ ହେବାର୍ କଥା। ପୂର୍ବ କିମ୍ବା ଦକ୍ଷିଣ ଆଡ଼େ ମୁଡ଼ କରି କରି ଶୁଇବ, ହେଲେ ଦକ୍ଷିଣ ଆଡ଼େ ଗୁଡ଼ କରି କରି କେଭେ ନାଇଁ ଶୁଇବ। ଦକ୍ଷିଣ ଆଡ଼େ ଗୁଡ଼ କରି କରି ଶୁଇଲେ ବି ଆମେ ଆମର୍ କର୍ମକେ ଖରାପ କର୍ମା। ଶେଷରେ କହେମି ମୋର୍ ଦର୍ଶକ ବନ୍ଧୁମାନେ, ବାଲ୍ କାଟି ସାରଲା ପରେ ନାଇଁ ଗାଧଲେ ଆଉ ନାଇଁ ଗାଧି କରି ଚନ୍ଦନ ଲଗାଲେ। ମୋର୍ ଦର୍ଶକ ବନ୍ଧୁମାନେ, ବାଲ୍ କାଟି ସାରଲା ପରେ ନିଶ୍ଚୟ ଗାଧବ। ଆଉ ଯଦି ତୁମକୁ ତିଲକ ଚନ୍ଦନ ଲଗାବାର ଅଛେ ବଏଲେ ଅଗାଧୁଆ କେଭେ ନାଇଁ ଲଗାବ। ଗାଧି କରି ଏକା ନିଜର ମଥାରେ ତିଲକ ଚନ୍ଦନ ଲଗାବ। ମୋର୍ ଦର୍ଶକ ବନ୍ଧୁମାନେ, ମୁଇଁ ଇ ଚ୍ୟାନେଲରେ ଚେଷ୍ଟା କରୁଛେଁ ଯେ ଆପଣମାନଙ୍କର ପାସ୍କେ ଭଲ୍ କଥାମାନେ ପହୁଞ୍ଚୁ। ମାନମା ନାଇଁ ମାନମା, ସେଟା ଆମର୍ ଉପରେ ନିର୍ଭର କରୁଛେ। ମୁଇଁ ଆପଣମାନଙ୍କୁ ଅନୁରୋଧ କରୁଛେଁ, ଆମେ ଇ ସଂସାରକେ ଥରେ ଲାଗି ଆସିଛାଁ ଆଉ ନିୟମ କାନୁନ ମାନିକରି ଭଲ୍ ଭାବେ ଆମର୍ କର୍ମକେ, ଭାଗ୍ୟକେ ଠିକ୍ ରଖମା। ମା ଦୁର୍ଗା ଆପଣମାନଙ୍କ ସମସ୍ତଙ୍କର ମଙ୍ଗଳ କରୁନ୍। ଜୟ ମା ଦୁର୍ଗା।